ନା ବାଟୋ, କାଁ କରୁଛୁ? ରୁଟି ଚାହା ଖାଉଛେଁ। ନାଇଁ ବୋ, ଯେଭେ ଦେଖିଲେ ରୁଟି ଆଉ ଚାହା ଖାଇଥିସୁ, ତ କାଁ ବେମାର ବୁମାରୀ ହେଇଗଲା କାଁ? କାଁ କହେବୁ? ସୁଗର ବୋ, ସୁଗର, ସୁଗର ବାହାରିଗଲା। ସୁଗର ବାହାରିଗଲା? ହଁ। ବୋଇଲେ ସୁଗର ବାଲା ତ ରୁଟି ଆଉ ଚାହା ପିଇବାର କଥା ନାଇଁ। ହଁ, ଇଟା ଡାକ୍ତର କହିଛେ, ସେ ସକାଲେ ଚାହା ଟିକେ, ନୁନ୍ ଚାହା, ନୁନ୍ ଚାହା ସେଟା। ହଁ, ହଁ। ଆଉ ରୁଟି ଖାଇବ। ଆଉ ଭାତ୍ ଭୁତା ଖାଇବାର ଥିଲେ 12 ବଜେ ମୁଠେ କେତେ ଖାଇବ, ଆଉ ଫେର୍ ବେଲବୁଡ଼ା ରୁଟି ଖାଇବ କହିଛେ। ବୋଇଲେ ହେନ୍ତା ଖାଏସି। ଯେ ନାଇଁ ବାଟୋ। ହଁ? ଯେ ଇ ସୁଗର ହେଲେ କାଁ କାଁଟା ନି ଖାଆତ ଗା? କାଁ କାଁ ନି, ତାପରେ ଚିନି ନି ଖାଆବ, ମିଠା ଜିନିଷ୍ ପରେ। ଏଟା ଡାକ୍ତର କହିଛନ୍। ଯେ ମୁଇଁ ଶୁନିଛେଁ ଯେ ଆଲୁ, ମାଟିର୍ ତଲର୍ ଜିନିଷ୍ ପରେ ନି ଖାଆତ, କନ୍ଦା ହେରା କାଁ କାଁଟା। ହେନ୍ତା କହେସନ୍ ତ ଡାକ୍ତର ଯେ ସେ ଘାଏ ଘାଏ ଖାଇଦେସି ପରେ ବାଦାମଟା, ହେ ଆଲୁଟା ନି ଖାଏ।